ନମସ୍କାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ। ଆଜିର ଭିଡିଓରେ ଆମେ ଜାନମା ଯେ PM କିଷାନ ଟଙ୍କା କେନ୍ ମାନେ ପାଇବେ ଆର୍ କେନ୍ ମାନେ ନେଇ ପାଇପାରନ୍ ଯେ। ଆପଣମାନେ ଯେନ୍ତା କି ଜାନୁଛନ୍, PM କିଷାନର 20ତମ କିସ୍ତିଟା ଏବେ ତକ୍ ବି ନେଇ ମିଲି ପାରବାର୍। ସବୁ PM କିଷାନ ହିତାଧିକାରୀ ମାନେ ଅପେକ୍ଷା କରିଛନ୍। ଆଜି ମୁଇଁ ଆପଣମାନକର୍ ଲାଗି PM କିଷାନର ନୂଆ ଭିଡିଓ ନେଇକରି ଆସିଛେଁ। ଇ ଭିଡିଓ ମାଧ୍ୟମରେ ଆପଣମାନେ ଜାନିପାରବେ ଯେ କେନ୍ତା କରି PM କିଷାନ ଯୋଜନାର ବେନିଫିସିଆରୀ ଲିଷ୍ଟ ଚେକ୍ କରସନ୍ ଯେ। ବେନିଫିସିଆରୀ ଲିଷ୍ଟ ନମ୍ବର ଯଦି ଆପଣଙ୍କର ନାଁ ଥିଲେ ଆପଣମାନେ PM କିଷାନର 20ତମ କିସ୍ତି ପାଇପାରବେ। ଆସୁନ୍, ମୋବାଇଲ୍ ଥି କେନ୍ତା କରି ଚେକ୍ କରସନ୍ ଯେ ଜାନମା। ପହେଲା ତ ଆଏବେ କ୍ରୋମ୍ ବ୍ରାଉଜର୍ ନିକେ। ତାରପରେ ଲେଖିଦେବେ pmkisan.in ଆସିଗଲା, gov.in ଆସିଗଲା। ତାରପରେ ଏନ୍ତା ଗୋଟେ ଓପନ୍ ହେବା, ଦେଖବେ। ତାର ତଲକେ ତଲକେ ଆଏବେ, ଲେଖା ହେଇଥିବା ବେନିଫିସିଆରୀ ଲିଷ୍ଟ, ଦେଖୁନ୍। ତାରପରେ ଆସିଗଲା ଆପଣଙ୍କର ଷ୍ଟେଟ୍, ଆପଣଙ୍କର ଷ୍ଟେଟ୍ ହଉଛେ ଯେନ୍ଟା ସେଟା ଲେଖିଦେବେ, ଯେନ୍ତାକି ଓଡ଼ିଶା, ଓଡ଼ିଶା। ଆପଣଙ୍କର ଡିଷ୍ଟ୍ରିକ୍ଟ ଯେନ୍ଟା ସେଟା ସିଲେକ୍ଟ କରବେ। ଆପଣଙ୍କର ବ୍ଲକ୍ କେନ୍ଟା ସେଟା କରବେ ସିଲେକ୍ଟ, ଦେଖୁନ୍। ତାରପରେ ଆପଣଙ୍କର ଭିଲେଜ୍ କେନ୍ଟା ସେଟା ସିଲେକ୍ଟ କରବେ। ଆପଣଙ୍କର ଭିଲେଜ୍ ସିଲେକ୍ଟ କଲା ପରେ ଗେଟ୍ ରିପୋର୍ଟର ନିକେ ଯିବେ। ତାରପରେ ଦେଖୁନ୍, ଆସିଗଲା ଆପଣଙ୍କର PM କିଷାନ ହିତାଧିକାରୀ ମାନକର୍ ଲିଷ୍ଟ। ଏନ୍ତା କରି ଚେକ୍ କରବେ। Thank you.